ହାଇ ଫ୍ରେଣ୍ଡ, ମୁଇଁ ହଉଛେ ବଲାଙ୍ଗୀରର ଜେଏମଏସ ଦା, ଆର୍ ମୁଇଁ ମୋର୍ ଗାଁରେ ଅଛେ, ଆଉ ମୋର୍ ଗାଁ ହଉଛେ ପୁଇନ୍ତଲା, ଆର୍ ପୁଇନ୍ତଲା ଆମର୍ ଛକରେ ଅଛେ। ଆରୁ ଆମର୍ ପୁଇନ୍ତଲା ଗାଁ ବଲାଙ୍ଗୀରର 2 ନମ୍ବର ବ୍ଲକ ହଉଛେ ପୁଇନ୍ତଲା, ଆରୁ ଆମେ ହଉଛେ ପୁଇନ୍ତଲାର ରୋହିତ ପଟେଲ ପୁଇନ୍ତଲାର, ଆରୁ ମୁଇଁ ଜେଏମଏସ ଦା ବି ମୁଇଁ ପୁଇନ୍ତଲାର। ଆରୁ ଆମର୍ ଗାଁ ହଉଛେ ଲୋକକଳା ଗ୍ରାମ, ଆର୍ ଆମର୍ ଗାଁକେ ଲୋକକଳା ଗ୍ରାମରେ ଜାନସନ୍। ଆର୍ ଆମର୍ ଗାଁର କଳାକାର ମାନେ ବହୁତ ଅଛନ୍, ଆଉ ସବୁ କଳାକାରକେ ମୁଇଁ ସମସ୍ତଙ୍କ ସାମ୍ନାରେ ଆନବାର୍ ଲାଗି ଚାହୁଁଛେ। ଆର୍ ରୋହିତ ପଟେଲ ଯେ ମୋର୍ ସାମ୍ନାରେ ଠିଆ ହେଇଛନ୍, ସେ ଗୁଟେ ଜଗନ୍ନାଥ ଭଜନ ନେଇକରି ଗୁଟେ ଗୀତଟେ ଗାଇବେ। ଆଉ ତାକର୍ ଗୀତକେ ଲାଇକ୍ କରୁନ୍, ସେୟାର କରୁନ୍, ଆରୁ ଜେଏମଏସ ଦାଦାର ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍, ଆର୍ ଅଲ୍ ଘଣ୍ଟି ବେଲ୍ ଟିକେ ବଜାଉନ୍, ଯେ ମୁଇଁ ତୁମର ଆଶୀର୍ବାଦ ଯଦି ଥିବା ବୋଇଲେ ମୁଇଁ ବହୁତ କଳାକାରକେ ନେଇ ସମସ୍ତଙ୍କର ସାମ୍ନାରେ ଦେଖେଇ ପାରମି। ଆରୁ ତୁମର ଆଶୀର୍ବାଦ ଯଦି ନେଇ ଥିବା ବୋଇଲେ ନାଇଁ କେଁ, ମୁଇଁ କୌଣସି କଳାକାରକେ ଦେଖେଇ ନାଇଁ ପାରେ। ଆରୁ ମୁଇଁ ପ୍ରତ୍ୟେକ କଳାକାରକେ ମୁଇଁ ଦୁନିଆର ସାମ୍ନାରେ ଆନବାର୍ ଲାଗି ଚାହେଁସି, ଆର୍ ସବୁ କଳାକାରର ମତେ ସପୋର୍ଟ ଦରକାର। ଆର୍ ସେଥିର୍ଲାଗି ମୁଇଁ କହୁଛେ, ରୋହିତ ପଟେଲ ଯେନ୍ ଗାନା ଗାଇବେ ଆମର୍ ଜଗନ୍ନାଥ ଭଜନ, ତାକର୍ ଗାନାକେ ଟିକେ ଆମେ ଟିକେ ଶୁନମା। ଭକତ ବିଦୁର ଶାଗ ଭଜା ଦେଇ ତୋଷାଇ ପାରିଲା ମନ। ମୁଁ ଯେତେ ଦରବ ଯାଚିଲେ ତୁମକୁ, ନ ଛୁଅଁ ହେ ଭଗବାନ। କେଉଁ ଅପରାଧ ଦେଖିରେ ଠାକୁର, ଦୂରେ ଦୂରେ ଠେଲି ଦେଉଛ, ଦୂରେ ଦୂରେ ଠେଲି ଦେଉଛ। ଭକତ ବିଦୁର ଶାଗ ଭଜା ଦେଇ ତୋଷାଇ ପାରିଲା ମନ।